Hello guys, welcome to my mini vlog. ଆଶା କରୁଛେଁ ତୁମେ ବି ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଜକାଲ୍ ତ ସବୁ ଭଲ୍ ନା, ତ ପଚରି କରି ବି କିଛି ଲାଭ ନି ନା। ତ ଆଜି ମୁଇଁ ରେଡି ରୁଡା ହେଇକିନା ବବଲୁ ଦାର ବିହା ଆଜି ବରାତି ଯିବା ଲାଗି ବାହାରୁଛେଁ। ତାପରେ ମୁଇଁ ଘରୁ ବୁଟ୍ ବୁଟା ଟିକେ ବହରିକିନା ବାହାରି ଯାଏସି। ଆଉ ମୋର୍ ନ୍ୟୁଜ୍ ଟିକେ ଶୁନ। ଏମିତି ନାଚ କିଏ ଶିଖେଇଲା, ଲୋକଙ୍କୁ ବେହୋସ କଲା। ଦେଖିବ ଯଦି ଏମିତି ନାଚ, ନାଚ ଦେଖା ଛାଡିଦେବ ଜୀବନ ଯାକ। ଦର୍ଶକ ବନ୍ଧୁ, ଦେଖନ୍ତୁ ଟିକେ ଝିଟିପିଟି ନୃତ୍ୟକୁ। ତାପରେ ଦେଖୁଥିବ ମେଲୋଡି ହେଲା, ଯତୀନ ମେଲୋଡି ଆଉ ଗାଁର ମେଲୋଡି। ଆଉ ଆମର୍ ବବଲୁ ଦା ତରା ତରା ପାଞ୍ଚ ଲୋକ୍ କିନ୍ଦରୁଛନ୍ ଆଉ ମୋଟା ଅଛନ୍ ଯେ ପାଲି କରି କରି ବହୁଛନ୍। ଟିକେ ଗଲା ପରେ ଆମେ ସିନାପାଲି ପେଟ୍ରୋଲ ଟ୍ୟାଙ୍କ ପହଞ୍ଚସୁଁ, ତେଲ୍ ପକାବା ଲାଗି ଅଟକସୁଁ। ଟିକେ ଗଲା ପରେ ଫାଇନାଲି ଆମେ ପହଞ୍ଚି ଯାଏସୁଁ ଗମ୍ଭୀରଗୁଡ଼ାକେ ଆଉ ଟିଫିନ୍ ଖାଇବା ଲାଗି ପଲେଇ ଯାଏସୁଁ। ଟିଫିନ୍ ଦେଇ ଦଉଥିଲେ ଗୁଲାବ ଜାମୁ ଆଉ କଦେଲ। ଦୁରିଆରୁ ଦେଖସିଁ ପପୁ ମାମୁ ଗାଡ଼ି ଭିତରେ କେଁ କରୁଛେ ବୋଲେ ସେ ଦେଖି ଯାଏସୁଁ କି ଟିଫିନ୍ ଖୋଜୁସି। ଆଉ ନେନା ଭଞ୍ଜା ଦୁଇ ଚାରିଟା ନେଇ ହେଲେ ଭଲ୍ ନେଇ ଟୁକିଲ୍ ଟୁକାଲ୍ ନେଇ ଦେନା ବଲସି। ଯେ ମୁଇଁ ହକର୍ସ ରାନ୍ଧି ଯାଏସିଁ ଗୁଲାବ ଜାମୁ ଦୁଇଟା ଆର୍ କଦେଲ ଗୁଟେ। ହେଲା ନା ଭଞ୍ଜା, ଏତ୍କି ଥିଲା ନା ହୋ, ଏବେ ଟୁକିଲ୍ ଦେବି ନା ବଲସି, ମୁଇଁ ଖୁସି ହେଇଯାଏସି। ତାପରେ ମୁଇଁ ଆମର ବବଲୁ ଦା କେଁ କରୁଛେ ବଲସି ଛୁମକେ ଦେଖି ଯାଏସି ଯେ ଯିବା ଟାଇମ୍ ଥି ଭିଡିଓ କଲ୍ ଥି ମାତିଥିସ। ଆଉ ବଜା ବି ଷ୍ଟାର୍ଟ ହେଇଗଲା ନା, ଦେଖବ ପାର୍ଟ 2 ନେ।